ବନ୍ଧୁଗଣ, ସମସ୍ତଙ୍କୁ ମୋର ନମସ୍କାର। ମୁଖା ପ୍ରଡକ୍ସନ ବଲାଙ୍ଗୀର ଗୁଟେ ସମ୍ବଲପୁରୀ ସର୍ଟ ଭିଡିଓ ଦେଇଛେ, ଯାର୍ ନାଁ କି ବନ୍ଧ୍ୟା ଗାନ୍ଧାରୀ। ଫାର୍ଷ୍ଟ ଟାଇମ୍ ଗୁଟେ ଭିଡିଓ ଦେଇକରି ବହୁତ ପରିମାଣରେ ସେ ସକ୍ସେସ୍ ଆର୍ ଆପଣମାନଙ୍କର ଭଲ ପାଇବାଟା ପାଇଛେ। ତାହାକେ ଦୃଷ୍ଟିରେ ରଖିକରି ଆମେ ଗୁଟେ ଆର୍ଟିଷ୍ଟ ଚୟନ କରବା କଥା ଚିନ୍ତା କରିଥିଲୁ। ସେ ପ୍ରୋଗ୍ରାମର ନାଁ ରଖିଥିଲୁ ମୁଇଁ ବି ଆକ୍ଟିଂ କରମି। ସେଥିରେ ବି ଆମେ କିଛି ଆର୍ଟିଷ୍ଟ ପାଇଥିଲୁ, ଫିର୍ ବି ଆମର ଆର୍ଟିଷ୍ଟ ସଫିସିଏଣ୍ଟ ନୁହେସେ। ଆଗକେ ଆମେ ଗୁଟେ ବଡ଼ ବଜେଟ୍ ରଖିଛୁଁ, ବଡ଼ ବଜେଟ୍ର ଗୁଟେ ସମ୍ବଲପୁରୀ ଫିଲ୍ମର ଚିନ୍ତା କରିଛୁଁ। ତ ସେଥିର୍ଲାଗି ଆମକୁ ମାନକେ ଆର୍ଟିଷ୍ଟ ଦରକାର, ପୁଅ, ଝିଅ, ଚାଇଲ୍ଡ, ଏଜେଡ୍, ସବୁ ବର୍ଗର ଆମକେ ଆର୍ଟିଷ୍ଟ ଦରକାର। ତ ଏଇ ଭିଡିଓ ମାଧ୍ୟମରେ ମୁଇଁ ସମସ୍ତଙ୍କୁ ଅନୁରୋଧ କରମି, ଆର୍ଟିଷ୍ଟ ମାନକେ ଅନୁରୋଧ କରମି ଯେ ସେମାନେ ମିନିମମ୍ 3 ମିନିଟ୍ର ଗୁଟେ ଭିଡିଓ କ୍ଲିପ୍ ରେକର୍ଡ କରିକିରି ମୋର୍ ହ୍ୱାଟ୍ସଆପ୍‌କେ ପଠଉନ୍। ଆମେ ସେଥିରୁ କିଛି ଲୋକକେ ଚୟନ କରବାର୍ ଲାଗି ଚାହୁଁଛୁଁ। ମୋର୍ ହ୍ୱାଟ୍ସଆପ୍ ନମ୍ବର ହେଲା 9853921939। ଆଉ ଥରେ କହିଦେଉଛେଁ, 9853921939। ତ ମୁଇଁ ଅନୁରୋଧ କରମି ଆର୍ଟିଷ୍ଟ ଭାଇ ଭଉଣୀ ମାନକେ, ଯେନ୍ ମାନେ ସମ୍ବଲପୁରୀ ସର୍ଟ ଭିଡିଓରେ କି ମୁଖା ପ୍ରଡକ୍ସନରେ କାମ କରବାର୍ ଲାଗି ଚାହୁଁଛନ୍, ସେମାନେ ତାଙ୍କର ଗୁଟେ ଭିଡିଓ କ୍ଲିପ୍ ସୁଟ୍ କରିକି ନିଜର ମୋବାଇଲରେ ହଉ, କେନ୍ସି ପ୍ରକାରେ ସୁଟ୍ କରିକିରି ମୋର୍ ମୋବାଇଲକେ, ମୋର୍ ହ୍ୱାଟ୍ସଆପ୍ ନମ୍ବରକେ ସେଣ୍ଡ କରୁନ୍। ଆମେ ସେନୁ ବି କିଛି ଆର୍ଟିଷ୍ଟ ଚୟନ କରବାର୍ ଲାଗି ଚାହୁଁଛୁଁ। ଧନ୍ୟବାଦ।